ହାଏ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ, ବହୁତ ବଢ଼ିଆ ଅଛୁଁ। ତ ଇଟା ହଉଛେ ମଙ୍ଗଳବାର ଦିନର୍ ଭିଡ଼ିଓ। କାଲି ଯେନ୍ ଦେଇଥିଲି ସେଟା ଅଧା ଦେଇଥିଲି, ଆଉ ନାଇଁ କହିଥିଲି କି ମାର୍କେଟ ଆଡ଼େ ଯିମି, ପନିପରିବା ବି ଆନବାର୍ ଅଛେ ଆର୍ ଦୁକାନ ବଜାର ଟିକେ ଯିବାର୍ ଅଛେ ବୋଲିଥିଲି। ତ ଆଜିରୁ ସେନୁ କଣ୍ଟିନ୍ୟୁ ଇଟା କରୁଁ। ବଏଲେ ଏଇଟା ମୁଇଁ ମଙ୍ଗଳବାର ବଜାର, ତାମାନେ ପନିପରିବା ସବୁ ଘିନି ଘୁନା କରି ଆନି ସାରଲି। ଆରୁ ଫିରଲା ବେଲେ ନାଇଁ କାଁ ମୁଇଁ ସିଧିକି ବି ଆନବାର୍ ଥିଲା 1:30 ବଜେ। ବଏଲେ ଭାବଲି 1:30 ବଜେ ଆଗରୁ ମୁଇଁ ମୋର୍ କିଣା କୁଣି ସାରି ଦେଇଥିଲି ନ। ତ ଭାବଲି ପୁରା ଖରା ଆଜି କେତେ କେତେ ପୁରା ବହୁତ ଗରମ ଲାଗୁଥିଲା। ତ ଭାବଲି ଏତ୍କି ବେଲ୍ ଯାକେ କେନ ବାହାରେ ରହେମି ବଏଲି। ତ ଇଟା ଆମର୍ ସୋନପୁରର୍ ସିଟି ବଜାର ଯେନ୍ ଅଛେ ମେଟ୍ରୋ, ତ ଭିତରକେ ଯାଏସି, ଟିକେ ଟାଇମ୍ ପାସ୍ ବି ହେଇଯିବା, ଆଉ ଦେଖି ଦୁଖା କରି ସାମାନ ଟାଇମ୍ ହେଇଯିବା, ଆଉ ଟିକେ ପୁରା ଗରମ ଲାଗିଥିଲା ନ ବେଲେ ଟିକେ ପବନ ପୁନାରେ ଟିକେ ରହେମି, ଭଲ୍ ଲାଗ୍ବା ବୋଲିକିରି ଏଟା ଗଲି ଭିତରକେ। ତ ଦେଖୁନ୍, ତାର୍ କୁପିରେ ତାର୍ ବାପା ପଇସା ଦେଇଛନ୍ ଯେ ଭରୁଛେ ଏଇଟା। ବାକି ଶ୍ରିୟା କାଣା କରୁଛେ ଯାଉଁ ଦେଖମା ଯାଉଁ। ଶ୍ରିୟା ଆଜି ନାସ୍ତା ବନଉଛେ। ଟନ୍ ଟନ୍। କାଣା ବନଉଛୁ? ମ୍ୟାଗି? Maggi sandwich. Maggi sandwich. ଭଲସେ ବନାବୁ, ନାହେଲେ ସବୁ ବେକାର କରବୁ ନାଇଁ ମୋର୍ ସବୁ ଏତେ। ମୁଇଁ ଭଲ୍ ଲେଖା କରମି। ହଉ, ଦେଖମା ତ। ଏତ୍କି ତ ବିଶ୍ୱାସ କର। ହଉ, ଦେଖୁଁ, ସମସ୍ତେ ଦେଖବେ ତୋର୍ କେନ୍ତା ବନଉଛୁ ଯେ। ପିଆଜ କାଟୁଛି ହାଡ଼େ, ଆଡ଼େ ମ୍ୟାଗି ସିଝେଇଛି। ଏଟା ବୁତରେଇ ଦେବୁ କାଁ? ମ୍ୟାଗିର ପାନି। ବ୍ରେଡ୍ ସ୍ୟାଣ୍ଡୱିଚ୍ ବନାବା କେନ୍ତି, ବାକି ୱେଷ୍ଟ କରବୁ ନାଇଁ ଶ୍ରିୟା, ଦେଖ କହୁଛେଁ, ବେକାର ନାଇଁ। ପହଲା ମୁଇଁ ଗୁଟେ ବନାମି। ତମକୁ ପହଲା ଦେମି, ଟେଷ୍ଟ କରବ। ଭଲ୍ ଲାଗଲେ କହବ। ଠିକ୍ ଅଛି। ଭଲ୍ ଲାଗବା। ଇଟା ତ ମୁଇଁ ଖରାପ ବନେଇ ନାଇଁ ପାରେ। ଦେଖମା କେନ୍ତା ବନାବା ଯେ, ଖାଇଲେ ଜନା ପଡ଼ବା। ଆମେ କିଛି ଦେଖୁ ବି ନାଇଁ ଯାଉଁ ପଲାମା ଇନୁ। ଇଟା ମୁଇଁ ଆନଛେଁ, ମତେ ବଢ଼ିଆ ଲାଗଲା ଇଟା। ଫଲମୂଲ ରଖବାର୍ ଲାଗି ଭଲ୍ ହେଇଛେ ନାଇଁ? ଆପଣମାନେ ବତାବେ କେନ୍ତା ଲାଗୁଛି। ଆଉ ଗୁଟେ ଜିନିଷ୍ ଆନଛେଁ, ଇଟା ଗୁଟେ ଆନଛେଁ। ଇଟା କାଟ ଦେବ ମା। କଇଁଚି ଥିବା ଆନ୍ ହେନ କଇଁଚି। ନାଇଁ ନ। ସେଥିନ ହେନ। ହେନ। ତ ସିଦ୍ଧି ବୋଲଛେଁ, ଶ୍ରିୟା ସାଡ଼େ ମ୍ୟାଗି ବନଉଛେ। ଆଜି ସେ ତାର୍ ନିଜର୍ ହିସାବେ ମୁଇଁ ବନାମି ବଏଲା, ମୁଇଁ ଗୁଟେ ଆଇଟମ୍ କରମି ମା, ଖାଏବ ବଏଲା। ତ ସେ ବନଉଛେ ମ୍ୟାଗି ସ୍ୟାଣ୍ଡୱିଚ୍। ବଏଲେ ତାର୍ ବନାଲା ଭିତରେ ମୁଇଁ ମୋର୍ ସାମାନ ପତ୍ର ମାନେ ରଖିଦେସି ବୋଲି ଭାବଲି। ଆଉ ଯାହା ଯାହା ଇଟା ସାମାନ ମାନେ ଆନିଛେଁ, ଦେଖୁନ୍, ଇଟା ସବୁ ବଜାରରୁ ଆନଲି ଅଧା। ଆଉ ମଲ୍ ଭିତରକେ ଢୁକଲି ଯେନ୍, ହେଟା ହେନୁ ଖାଲି ଯିମି ଆର୍ ଟିକେ ରେଷ୍ଟ ନେମି, ରେଷ୍ଟ ବେଲେ ପବନ ପୁନା ଟିକେ ପାଏମି ପଙ୍ଖାରୁ। ତାପରେ ଫେର୍ ତ 1:30 ବଜେ ସ୍କୁଲ୍କେ ଆସବାର୍ ଥିଲା ବୋଲି ଭାବଲି, ବାକି ରହିଲି, କିଛି ନାଇଁ ଘିନେ ବୋଲିଥିଲି। ଫେର୍ ବି ହେନ୍ତା ଦୁକାନେ ଗଲେ ତ ରହେ ନାଇଁ, ଯେନ୍ତା ହେଲେ ଗୁଟେ ସାମାନ ମନ୍ ହେଇ ଏକା ଯାଏସି। ଭାବୁଥିଲି କିଛି ନା ଆନେ, ବିଲକୁଲ କିଛି ବି ନାଇଁ ଘିନେ ବୋଲିଥିଲି। ଫେର୍ ବି ଏଟା ଘିନି ହେଇଗଲା, ଯେନ୍ ଫ୍ରୁଟ୍ସ ଡାଲାଟେ ଦେଖଲି ତ ସଉକି ଲାଗଗଲା ପୁରା। ଆଉ ଟି ଟ୍ରେ ଯେନ୍ ଛୁଟିଆଟା ଗୁଟେ, ଏଟା ଭଲ୍ ଲାଗଲା ମତେ ଦେଖିକିରି। ଏଟା ଫଲମୂଲ ରଖି ବି ଦେଲି ସାଙ୍ଗେ ସାଙ୍ଗେ, ଦେଖୁନ୍। ହେଟା ମନ୍ ଲାଗିଗଲା। ଭାବଲି ନେମି କି ନାଇଁ, ନେମି କି ନାଇଁ ବଏଲି। ଆଉ ଲାଷ୍ଟ ପୁରା ତ ମନ୍ ଲାଗିଯାଇଥିଲା ନ ବଏଲେ ଧରବାର୍କେ ପଡ଼ଲା, ଆନଲି। ବଏଲେ ହେଟା ତାପରେ ଶ୍ରିୟା ଇଆଡ଼େ ପୁରା ରେଡ଼ି କରିଦେଲାନ। ସେତ୍କି ଭିତରେ ଦେଖୁନ୍, ଇନ୍ ବ୍ରେଡ଼୍ ମାନେ କାଣା କି ଚାଉମିନ୍ ବୋଲଛେଁ, ସରି, ମ୍ୟାଗି ବ୍ରେଡ଼୍, ମ୍ୟାଗି ସ୍ୟାଣ୍ଡୱିଚ୍। ଏ ଛୁଆମାନେ ଆଜିକାଲିର ଖାନା ଦେଖ, ଆମର୍ ବେଲେ ଖାନା ତ ଅଲଗା ଥିଲା, ଇହାଦେନ୍ ଛୁଆମାନଙ୍କର ଖାନା ଅଲଗା ହେଇଗଲାନ। ଆମେ ବି ତେକେ। ସିଦ୍ଧି, ଫାଷ୍ଟ ମୁଇଁ ଟିକେ ଖାଉଛେଁ ହେଲା। ମୁଇଁ ଟେଷ୍ଟ ନା କରବାର୍ ତାର୍। ମିର୍ଚା ବାକି ଦୁ ଟିକେ। ଭଲ୍ ହେଇଛେ। ସତେ କି? ଭଲ୍। ସଚ୍ଚି? ମ୍ୟାଗି ବାହାରୁଛେ ଭିତରୁ। ଚାଉମିନ, ଚାଉମିନ। ଟେଷ୍ଟି ଲାଗୁଛେ, ଖା। ବନାଲା ଭିତରେ କେତେ ପରିଶ୍ରମ ଯାଏ, ଯାହା ବି ହଉ, ଖୁସ୍ ଲାଗଲା ପୁରା। ବନେଇଛେଁ ତ, ଯେନ୍ତା ଲାଗୁ ସେନ୍ତା ଲାଗୁ। ଭଲ୍ ଲାଗୁଛେ। ଏନ୍ତା ସବୁଦିନ ଖାଇବା ବନାବୁ ନା। ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ ଅଛୁଁ। ବାକି ଆମର୍ ସିଦ୍ଧିକେ ଟିକେ ଜର୍ ହେଇଯାଇଛେ, ଭଲ୍ ନାଇଁ ଲାଗ୍ବାର୍ ତାକେ, ଶୁଇଛେ ଯେ ହେଥିଲାଗି ସ୍କୁଲ ବି ନାଇଁ ଗଲା, ଆର୍ ଶୁଇଛେ ଇହାଚିନି। ସେ ଆଜି ଟିଫିନ୍। ତ ଇଟା ଦେଖୁନ୍, ଇଟା ବୁଧବାର ଦିନର୍ ଭିଡ଼ିଓ ସକାଲୁ। ଆଉ ଇଟା କିନି ସିଦ୍ଧିକେ ଜର୍ ହେଇଗଲା କେତେ ଟେ ପୁରା। ମଙ୍ଗଳବାର ଦିନ ରାତିରୁ ପୁରା ରାତି ସାରା ଦେହ ତତଲା। ଆଉ କେନ୍ତା ଏନ୍ତା ଅଚାନକ୍ ତାର୍ ଦେହ ପୁରା ଖରାପ୍ ହେଇଗଲା। ମୁଇଁ ତ ଭାବି ନାଇଁ ପାରଲି ଜର୍ ହେବା କି କାଣା ବୋଲି, ଜାନି ନାଇଁ ପାରଲି। ଜର୍ ହେଲେ ଛୁଆମାନକୁ ଆଘରୁ ଟିକେ ଶୁଇସନ୍ କି ଭଲ୍ ନାଇଁ ଲାଗଲା କାଣା, ମାନେ ହେସି ହେନ୍ତା ଜଣା ପଡ଼୍ସି। ବାକି ସିଦ୍ଧି ଦେଖ, ମଙ୍ଗଳବାର ଦିନ ଆମେ ସନ୍ଧ୍ୟାରେ ଚାଲିଗଲୁ, ସନ୍ଧ୍ୟା ଟାଇମ୍ରେ ବାହାରକେ ଟିକେ ବୁଲି ବୁଲା କରି ଆନୁ। ଆମର୍ ସାଙ୍ଗେ ଗଲା, ଚାଲି ଚୁଲା କରି ଆସ୍ଲା, କେତେ ବଢ଼ିଆ ଖେଲଲା ବୁଲଲା। ଆର୍ ରାତିରେ ତାହେରୁ ସନ୍ଧ୍ୟା ମାନେ ଚାଲି ଚୁଲା କରି ଆଇଲୁ, ତାହେରୁ ଏଥର ମତେ ଭଲ୍ ନାଇଁ ଲାଗବାର୍ ବଏଲା ହଠାତ୍। ଆଉ ସାଙ୍ଗେ ସାଙ୍ଗେ ପୁରା ଦେହ ତାର୍ ପୁରା ଟେମ୍ପରେଚର୍ ବଢ଼ିକିରି ପୁରା କେତେ ତତଲା ପୁରା। ବଏଲେ ସାଙ୍ଗେ ସାଙ୍ଗେ ମତେ ମେଡ଼ିସିନ୍ ଖୁଆବାର୍କେ ପଡ଼ଲା। ଆଉ ରାତି ସାରା ପୁରା ଏତେ ତତଲା ତାର୍ ଦେହ, ନାଇଁ କହନ ପୁରା। ବଏଲେ ଇଟା ତାର୍ ସକାଲୁ ସକାଲୁ ତାହାକେ ଡକ୍ଟର ନିକେ ଟିକେ ନେବେ, ନାହେଲେ ମେଡ଼ିସିନ୍ ଆନିଦେବେ। ଯଦି ମେଡ଼ିସିନ୍ ଆନିଦେଲେ ବି ସକାଲୁ ଆଜ୍ଞା, ଯଦି ନାଇଁ ଛାଡ଼ଲା ବଏଲେ ଡକ୍ଟର ଦେଖାବାର୍କେ ପଡ଼ବା। ବଏଲେ ଇଟା ତାହାକେ ବ୍ରଶ୍ ଏ ଧର, ଖା। ଖାଇଦେ ଆମେ। ଏଟା ତାହାକେ ତେହେରୁ କିଛି ନାଇଁ ଖାଏ ବଏଲା, ଭଲ୍ ନାଇଁ ଲାଗବାର୍ ବଏଲା। ହେଟା ତ ଟିଫିନ୍ ବି ନାଇଁ ବନେଇନ, ଭଲ୍ ନାଇଁ ଲାଗଲା ତାହାକେ, ରାତି ସାରା ଶୁଇ ନାଇଁ କିନି। ବଏଲେ ତାର୍ ଲାଗି ଇଏ ଆମର୍ ମୁଇଁ ଆର୍ ଟିଫିନ୍ ପତର୍ ନାଇଁ ବନେଇ ବଏଲେ ଆଜ୍ଞା ବାହାରୁ ଆନଲେ। ବଏଲେ ସିଦ୍ଧି ପେଟ ପୁରା ବି ଗରମ୍ ହେଇଛେ କାଏଁ ସିଏ, ବଏଲେ ସେଥିଲାଗି ହେ ତେଲିଆଟା ଦେଖଲା ତ ମୁଇଁ ନାଇଁ ଖାଏଁ ବଏଲା। ବଏଲେ ହେଟା ସେଉ ଟିକେ ତାହାକେ କାଟିକିରି ଦେଲି। ଆଉ ଏଟା ଗୁଟେ ଏଟା ଗିଫ୍ଟ ବୋଇଲେ ଗୁଟେ ଦେଇଛନ୍, ଜଣେ ଗିଫ୍ଟ ଦେଇଛନ୍। ତ ଏଟା ବଢ଼ିଆ ଲାଗଲା, ସେ ଥର୍ମୋଫ୍ଲାସ୍କଟେ ଦୁଇଟା ଦେଇଛନ୍। ବଏଲେ ହେଟା ଦେଖୁଥିଲି କେନ୍ତା ଅଛି କେନ୍ତା ନାଇଁ ବୋଲିକିରି। ଇଆଡ଼େ ମୁଇଁ ଖାନା ବନେଇ ଦେଇଛେଁ। ଏଟା ଦହି ଟିକେ, ଦହି ବୁନ୍ଦି କରିମି ବୋଲି ଭାବଲି, ଆଉ ନାଇଁ କରି ହେଲାନ। ତାପରେ ଡାଲି କରିଦେଇଛେଁ ଆଉ ଭେଣ୍ଡି ଭଜା କରିଦେଲି, ଭେଣ୍ଡି ହେଣ୍ଡୁଆ ଦେଇକିରି କଲି ହେନ୍ତିକିରି, ଆଉ କୁବି ତରକାରୀ କରିଦେଲି ହେଟା। ଶ୍ରିୟା ତ କିଛି ତୁନ୍ ଖାଏବାର୍ ନାଇଁ କି। ଶ୍ରିୟା ଆସିଛେ ଏଟା 2 ଦିନ, ବେଲେ କାଏଁ ତୁନ୍ ମାନେ ରାନ୍ଧୁଛ ବୋଲଛେ, ମତେ ରାଗ୍ ହଉଛେ। ବେଲେ ଏଟା ଟିକେ କୁବି ତରକାରୀ ଏଟା କରିଦେଲି, କୁବି ତରକାରୀ ପସନ୍ଦ କରସି ସେ କିନି, ହେଥିର୍ ଲାଗି। ଆଉ ଏଟା ଭେଣ୍ଡି ମୁଇଁ ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଦେଖ ହେଣ୍ଡୁଆ ଦେଇକିରି କରମି, ଖାଇସି ଶ୍ରିୟା, ହେଣ୍ଡୁଆ ଦେଲାଟା ପସନ୍ଦ କରସି, ବେଲେ ତାର୍ ଲାଗି ବୋଲି ହେନ୍ତିକିରି ବନାମି ହେଟା। ଆଉ ଏଟା ଶ୍ରିୟା ବାଲ୍ କାଟ୍ମି ବଏଲା, କେତେ ଦିନୁ ବାଲ୍ କାଟ୍ମି କାଟ୍ମି ବଏଲାନ। ହେନ୍ତି ତ ତାକର୍ ହଷ୍ଟେଲରେ ତାମାନେ ନବୋଦୟ ସ୍କୁଲ୍ ମାନକୁ ଛୋଟ୍ ବାଲ୍ ରଖସନ୍ 8, 9 କ୍ଲାସ୍ ତକ୍। ବଏଲେ ତାହାକେ ବାକି ତାର୍ ଆଦତ୍ ହେଇଗଲାନ ପୁରା ଛୋଟ୍ ବାଲ୍ ରଖବାର୍। ଇହାଚିନି ତାର୍ ଯେନ୍ତା 8 କ୍ଲାସ୍ ପଢ଼ଲାନ, ବାଲ୍ ରଖଲେ ବି ଚଲତା, ବାକି ତାହାକେ ଆର୍ ଭଲ୍ ନାଇଁ ଲାଗବାର୍ କାଏଁ ସେ ଯେ ଆଉ ନାଇଁ ରଖବାର୍ କି ଲମ୍ବା ବାଲ୍। ଫେର୍ ଇଟା ମୁଇଁ ବାଲ୍ ରଖ, ଭଲ୍ ଦିସ୍ବା ଏଥର, ଡେଙ୍ଗା ଡୁଙ୍ଗି ଅଛୁ ବଏଲି ବେଲେ ନାଇଁ ନାଇଁ ବଏଲା। ଏଟା ଫେର୍ ଭଣାରୀକେ ଡାକଲୁ ଘରକେ, ହେଟା କାଟି କୁଟା ଦଉଛନ୍। ସିଦ୍ଧି ବାକି ଭାତ୍ ନାଇଁ ଖାଏଁ ବଏଲା, ଫେର୍ ଦେଖ କ୍ଷୀର ବିସ୍କିଟ୍ ଖାଏମି ବଏଲା। ସକାଲେ ତ ସେଉ ଟିକେ ଖାଲି ଖାଏଲା। ଆର୍ ଜର୍ ହଉଥିଲେ ଟୁଣ୍ ପୁରା ଭଲ୍ ନାଇଁ ଲାଗେ କିନି, ବଏଲେ ତାହାକେ ବି, ଛୁଆ ଲୋକ୍, ତାହାକେ ବି ଭଲ୍ ନାଇଁ ଲାଗବାର୍ କି ଖାଏବାର୍ ଲାଗି ବିଲକୁଲ୍। ତାର୍ ମୁହଁ ମୁହାଁ ପୁରା ଦେଖ ପୁରା ଶୁଖିଗଲାନ, ମୁଡ୍ କାନ୍ ପୁରା, ପୁରା କାଣା କହେମି, ମତେ ବି ନାଇଁ ଭଲ୍ ଲାଗବାର୍ କି ପୁରା। ବଏଲେ ଏଟା ବିସ୍କିଟ୍ ଟିକେ ମୁଇଁ ଖୁଏଇଦେସିଁ ବଏଲି, ବିସ୍କୁଟ୍ ଆଉ କ୍ଷୀର। ବିସ୍କିଟ୍ କ୍ଷୀର ଖାଏମି ବଏଲା, ଭାତ୍ ତ ନାଇଁ ଖାଏଁ ବଏଲା। ଆର୍ ଜର୍ ହଉଥିଲେ ଭାତ୍ ଦେଲେ ବି ଭଲ୍ ନାଇଁ ସେ। ରୁଟି ଖାଇବୁ କାଁ ବଏଲି, ପରଟା ପସନ୍ଦ କରସି କିନି, ବଏଲେ ପରଟା ଖାଇବୁ କାଁ ବଏଲି ନାଇଁ ବଏଲା, କିଛି ଭଲ୍ ନାଇଁ ଲାଗବାର୍ ତାହାକେ। କାଁ କରବା ବିଚାରି ଛୁଆ। ଇଆଡ଼କେ ଟିକେ ଆ। ଝାଲ୍ ବି ଦେଲାନ ପୁରା। ପୁରା ତ କେତେ ଗରମ ଲାଗୁଥିଲା ରେ। ଏଟା ପୁରା ବାଲ୍ କାଟିଦେଲା, ଏନ୍ତିକିରି ପିଲା ବାଗିର୍ ବାଲ୍ କାଟଲା। ବାଲ୍ ବଢ଼ିଥିଲା ନେ, ତାହାକେ ଭଲ୍ ନାଇଁ ଲାଗଲା। ବଏଲେ ଏଟା ଖୁଜେଇ ହଉଥିଲା, ଉକେନ୍ ହଉଥିଲା। ଉକେନ୍ ହଉଥିଲା, ଇହାନି ବାକି ଭଲ୍ ଦିସ୍ଲା ପୁରା। ଝିଅରୁ ହେଇଗଲା ପୁଅ। ଆର ଫାଲ୍ ଦେଖୁନ୍ ତ, ଭଲ୍ ହେଇଛି। ଆକ୍ଚୁଆଲି ଇଥର ଭଲ୍ କାଟିଛନ୍, ଫଟୋ ଦେଖାଲି ଯେ ଗଲା ଥର ଫାର୍ଷ୍ଟ ଟାଇମ୍ ଯେ କାଟିଥିଲେ, ଟିକେ ଟିକେ ବାଲ୍ ଏନ୍ତି ବିଲକୁଲ ହେଇଥିଲା। ଇନୁ ପୁରା ଚେତ୍ରି ପୁରା କମ୍ ଥିଲା। ଏହା ତ ପୁରା ପିଲା ବାଗିର୍ ଦିଶିଗଲୁ ରେ। ହଁ, ମୁଇଁ ଯେନ୍ ଚାହୁଁଥିଲି ହେନ୍ତା ହେଲା ଯାହା ବି। ଠିକ୍ ଅଛେ। ଆର୍ କେବେ ବାଲ୍ ନାଇଁ ରଖବୁ, ଏନ୍ତା ସର୍ଟ ବାଲ୍ ରଖବୁ। ହଁ, ହେନ୍ତା ବାଲେ ଠିକ୍ ଅଛେ, ମତେ କିଛି ନାଇଁ, ମତେ ତ ବାଲ୍ ରଖବାର୍ ବି ନାଇଁ। ହଉ, ଯା ସିନ, ଗାଧି ଗୁଧା କରି ଖାଏମା ହେଲେ। ଖୁଜଉଛି। ଯା, ଜଲ୍ଦି ଗାଧେଇକିରି ଆ। ସିଦ୍ଧି ତ ବିସ୍କିଟ୍ ଆଉ କ୍ଷୀର ଖାଉଛି। ଭଲ୍ ଲାଗୁଛି ନା ତୋତେ? ଖାଇଦେ ଟିକେ ହେଲା, ତାପରେ ମେଡ଼ିସିନ ଖାଇବୁ। ମୁଡ୍ ଚୁଉଁଛି? ହଁ, ମେଡ଼ିସିନ ଖାଇଲେ ଛାଡ଼ିଯିବା ଯେ। ମୁହଁ ମା ତାର ଶୁଖିଗଲାନ, ଆମର ସିଦ୍ଧିର ବି। ତାପରେ କେତେ ଧୁକା ପବନ ପୁରା ହେଲାନ, ଏହାନି 1:30 ବାଜିଛେ। ବହୁତଟେ ଧୁକା ପବନ ହେଇକିରି ଦେଖୁନ୍ ହେଲା। ଆଉ ବର୍ଷା ବାଦଲ ପାଗ କଲାନ ପୁରା। ତ ବର୍ଷା ହେବା ଏଥର ପୁରା। ଇଟା ଦେଖୁନ୍, ପୁରା 1:30 ବଜେକେ କେନ୍ତା ଗୁଟେ ପୁରା କଲା କରିକିରି ବର୍ଷାଟେ ହେଲା ଯେ ପୁରା ନାଇଁ କହନ। ପୁରା ଦେଖୁନ୍ ହେଲା, ପୁରା ଅନ୍ଧାର ଦିଶି ଯାଉଛେ। ପୁରା କେତେ ବର୍ଷା ହେଇଗଲା। ପୁରା ଏନ୍ତା ଗରମ ଲାଗୁଥିଲା ଯେ ବି ସକାଲେ କେତେ ଗରମ ଲାଗୁଥିଲା, ଭାବୁଥିଲୁ ପୁରା ବର୍ଷା ସିଓର ହେବା ବୋଲି। ତ କେତେ ବର୍ଷାଟେ ହେଲା। ଏଟା ଦେଖୁନ୍, ଏଟା ରାତିରେ ଖାଇ ଖୁଆ ସାଇଲୁ 11, 11:30, 12 ବଜେକେ ଆମର ଏଟା ଲୁଡୁ ଖେଲା ଚାଲିଛେ। ଶ୍ରିୟା କହେଲା, ମା ଲୁଡୁ ଟିକେ ଖେଲୁ ବଏଲା। ଆଉ ମୁଇଁ ତ ଯିମି କାଲ୍କି ବଏଲା। ତ ସେ ଯିବାର ଅଛେ କିନି କାଲି, ବଏଲେ କାଲ୍କି ଯିମି, ଆଉ ଚାଲ ଲୁଡୁ ଖେଲମା ବଏଲା। ବଏଲେ ଏଟା 12 ବଜେ ଆମେ ତିନି ମା ଛୁଆ ମିଶିକିରି, ତାର୍ ବାପା, ମୁଇଁ ଆଉ ଶ୍ରିୟା ମିଶିକିରି ତିନି ଜଣ ଏଟା ଲୁଡୁ ଖେଲୁଛୁଁ। ମୁଇଁ ବାକି ହାରିଗଲି ଆଜ୍ଞା। ଶ୍ରିୟା ଆମର ଫାର୍ଷ୍ଟ ହେଲା, ଆଜ୍ଞା ହେଲେ ସେକେଣ୍ଡ, ଆଉ ମୁଇଁ ଆର୍ ଥାର୍ଡ଼ କାଣା ହେଲି, ମୁଇଁ ତ ହାରିଗଲି। ତ ସମସ୍ତଙ୍କୁ ଗୁଡ୍ ନାଇଟ୍।